ଥାନା ଝରବାହାଲିରେ ସରକାରୀ ଯୋଜନା ନାମରେ ଲୁଟ୍। 5 ମାସ ହେଲାଣି ମିଳୁନି ଚାଉଳ, 500 ଟଙ୍କା ନେଇ ଠକେଇର ଅଭିଯୋଗ। ମୁରିବାହାଲ ବ୍ଲକ ଅନ୍ତର୍ଗତ ବଡ଼ ସାଇମରା ପଞ୍ଚାୟତର ସାନ ଝରବାହାଲି ଗ୍ରାମରେ ସରକାରୀ ଯୋଜନାକୁ ନେଇ ଏକ ଭୟଙ୍କର ଅଭିଯୋଗ ସାମ୍ନାକୁ ଆସିଛି। ଗତ 5 ମାସ ହେବା ସତ୍ତ୍ୱେ ମଧ୍ୟ ସରକାରୀ ଯୋଜନାର ଚାଉଳ, ଆବଶ୍ୟକୀୟ ସହାୟତା ମିଳିନାହିଁ। ଫଳରେ ଗରିବ, ନିରୀହ ଓ ଶ୍ରମଜୀବୀ ପରିବାରମାନେ ଭୋକ ଓ ଅଭାବରେ ଦିନ କଟାଉଛନ୍ତି। ଗ୍ରାମବାସୀଙ୍କର ଗୁରୁତର ଅଭିଯୋଗ ହେଉଛି, ସମ୍ପୃକ୍ତ ୱାର୍ଡ ମେମ୍ବର ବୃଦ୍ଧା ଭତ୍ତା, ରେସନ କାର୍ଡ ଓ ସରକାରୀ ଯୋଜନାର ସୁବିଧା କରେଇଦେବି ବୋଲି କହି ପ୍ରତ୍ୟେକ ଲୋକଙ୍କଠୁ 500 ଟଙ୍କା ମାଗି ନେଇଥିଲେ। ବହୁ ଗରିବ ପରିବାର ନିଜ ଆବଶ୍ୟକତା ଛାଡ଼ି ଧାର କରଜ କରି ମଧ୍ୟ ସେହି ଟଙ୍କା ଦେଇଥିଲେ। କିନ୍ତୁ ଟଙ୍କା ଦେବା ପରେ ନା ହିଁ ମିଳିଲା ଭତ୍ତା, ନା ଚାଉଳ, ଆଉ ନା ହିଁ ମିଳିଲା କୌଣସି ସହାୟତା। ଏହା କେବଳ ଅବହେଳା ନୁହେଁ, ବରଂ ଯୋଜନାବଦ୍ଧ ଠକେଇ। ସରକାର ଯେଉଁ ଯୋଜନା ଗରିବଙ୍କ ପାଇଁ କରିଛନ୍ତି, ସେହି ଯୋଜନାକୁ ନେଇ କିଛି ଲୋକ ନିଜ ସ୍ୱାର୍ଥ ପାଇଁ ଗରିବ ଲୋକଙ୍କ ବିଶ୍ୱାସରେ ବିଷ ଦେଇ ଖେଳ ଖେଳୁଛନ୍ତି। ଅନେକ ବୃଦ୍ଧ, ବିଧବା ଓ ଅସହାୟ ଲୋକ ଆଜି ପର୍ଯ୍ୟନ୍ତ ସହାୟତା ପାଇବା ଆଶାରେ ପ୍ରତୀକ୍ଷା କରି ରହିଛନ୍ତି। ଏତେ ଗୁରୁତର ଅଭିଯୋଗ ସତ୍ତ୍ୱେ ଏପର୍ଯ୍ୟନ୍ତ କୌଣସି କଠୋର କାର୍ଯ୍ୟାନୁଷ୍ଠାନ ହୋଇନଥିବାରୁ ଲୋକମାନେ ପ୍ରଶ୍ନ କରୁଛନ୍ତି, ପ୍ରଶାସନ ଚୁପ୍ କାହିଁକି? ଗରିବଙ୍କ ଟଙ୍କା ଗଲା କୁଆଡ଼େ? ଦୋଷୀକୁ କେବେ ଶାସନ ମିଳିବ? ଏବେ ଗ୍ରାମବାସୀ ଏକତ୍ରିତ ହୋଇ ଉଚ୍ଚ ପ୍ରଶାସନ, ଜିଲ୍ଲାପାଳ ଓ ସମ୍ପର୍କିତ ବିଭାଗକୁ ଅଭିଯୋଗ ଦେବାକୁ ପ୍ରସ୍ତୁତ ହେଇଛନ୍ତି। ଲୋକମାନଙ୍କର ଦାବି, ଘଟଣାର ତୁରନ୍ତ ତଦନ୍ତ, ଠକି ନେଇଥିବା ଟଙ୍କା ଫେରସ୍ତ, ଦୋଷୀକୁ କଠୋର ଶାସନ, ସମସ୍ତଙ୍କୁ ଯୋଜନାର ସୁବିଧା ଓ ସହାୟତା। ସିଧାସଳଖ ଦେଖୁନ୍, ବଡ଼ ସାଇମରା ପଞ୍ଚାୟତର ଆମର ଯେନ୍ ଗାଁଟେ ରହିଛେ, ଝରବାହାଲି ଗାଁ, ଏତେ ଦଲିତ ଆକାରେ ଏମନକୁ ମାନେ ଦଲି ଦଉଛନ୍, ସରପଞ୍ଚ ହଉ କି କିଏ ବି ହଉ କି ପ୍ରଶାସନିକ, ଏମନକୁ କିଛି ଆଧାର ନାଇଁ କରବାର୍। ତାର୍ ଉପରେ ଆମେ ସିଧାସଳଖ ମା ଆର୍ ମା ବାପା ମାନକୁ ପଚରାମା, ସିଧା ତାଙ୍କର କାଣା ଅସୁବିଧା ଆଉ ତାଙ୍କର ପ୍ରତିକ୍ରିୟା ସିଧାସଳଖ ନେମା। ଆପଣଙ୍କର କାଣା ମା ଅସୁବିଧା? କାଣା ଅସୁବିଧା? ଆପଣଙ୍କର ଗାଁ ନାଁ କହୁନ୍। ଆମର୍ ଝରବେହେଲି ଥିନି କିନୁ ଭାତୁଆ ପେରା ଲୋକେ ଭାତୁଆ ନି ଦେବାର୍। ଆପଣ କହୁନ୍, ଆପଣଙ୍କର କାଣା ଅସୁବିଧା ଅଛି? ହଁ, ଆମକେ ଭତ୍ତା ବି ନାଇଁ ମିଲବାର୍, ଅନଲାଇନ୍ 2 ବରଷ ହେଲା ନା କଲୁ ନା, ଆରୁ ଚାଉଲ୍ ବି ଆମକେ ନାଇଁ ମିଲବାର୍। କେତେ ମାସ ହେଇଗଲା ଚାଉଲ୍ ନାଇଁ ମିଲବାର୍? ଚାଉଲ୍ 5 ମାସ ହେଇଗଲା ନା। ଆପଣମାନଙ୍କର ବୟସ ହେଲାନ ବି ଆପଣଙ୍କୁ ଭତ୍ତା ନାଇଁ ମିଲବାର୍? ଭତ୍ତା ନାଇଁ ମିଲବାର୍। ଆପଣଙ୍କୁ ଇନକେ କି ଇନକ୍ୱାରି କି ଆସୁଛନ୍ କି ନାଇଁ ଆସବାର୍? ଆପଣ ମେମ୍ବର ଜଣାଲେ କି ଜଣାବାର୍? ନାଇଁ ଆବାର୍, ଇନକ୍ୱାରି କରି କେହି ନାଇଁ ଆବାର୍। ଆମର ତାପରେ ଆଉ ଗୁଟେ ମାନୁ ପ୍ରତିକ୍ରିୟା ନେମା, ଆପଣଙ୍କର କାଣା ଅସୁବିଧା ମା? ମା, ଭାତୁଆ ନି ପାଏବାର୍। ଚାଉଲ୍? ଚାଉଲ୍ ବି ନି ପାଏବାର୍। ଆପଣଙ୍କର 5 ମାସ ହେଲା। ୱାର୍ଡ ମେମ୍ବର ରଖାଯାଏସି, ୱାର୍ଡ ମେମ୍ବର ଆଜ୍ଞାକୁ ଜଣେଇଛନ୍ କି ଆପଣ? ଆମେ 5 ମାସ, 6 ମାସ ହେଲାନ ଚାଉଲ୍ ନି ପାଏବାର୍, ଆରୁ ଅନଲାଇନ୍ କରିଛୁଁ, ଭତ୍ତା ବି ନି ପାଏବାର୍। ତ ଇମାନେ ସରପଞ୍ଚ ଆଜ୍ଞା ଆପଣଙ୍କର ଏରିଆକେ ବୁଲି ବୁଲା ଆସୁଛନ୍ କି ନାଇଁ ଆସବାର୍? ନାଇଁ ଆସବାର୍। ନାଇଁ ଆସବାର୍। ଆମର୍ ଏରିଆକେ କିଏ ନି ଆସବାର୍। ବୋଇଲେ ଟୁଟିକେ ଧରସି। କହିଦେଇଥିସି ନା, ଟୁଟିକେ ଧରସି। ମୋର୍ ପାଖେ ତ ଟୁଟିକେ ଧରା ହେଇଥିଲା ଆଜ୍ଞା। ଆର୍ ମୁଇଁ ଆର୍ କାଁ ବୋଲେ? ମୁଇଁ ବଏନି ତମେ ଭତ୍ତା କଲ କି ନି କରବାର୍, ନି ହେଲେ ମୁଇଁ ଅନଲାଇନ୍ କରି ଯାଉଛେଁ ବଏନି। ଯେ ଯ ମା, ତମେ କରି ଯ, ନି କରବାର୍। ମୁଇଁ ଭତ୍ତା ନି କରବାର୍, ତମେ ଅନଲାଇନ୍ କରି ଯ ବଏଲାକେ ଗୁଡ଼ିଘାଟ୍କେ 3 ଦିନ୍ ଗନି ଗୋ। ଆରୁ ଆର ଠାନୁ ମୁଇଁ ଦସ୍ତଖତ ଆନ୍ନି। ଆରୁ ଇଟା ଇ ଧାତୁକଜୁର ସରପଞ୍ଚ ନିକେ ଗନି। ୱାର୍ଡ ମେମ୍ବର ନାଁ କାଣା? ମୁଇଁ ଜାନେ ସେଥିର୍ ନାଁ କାଁ ବୁଆ। ଆଉ ଗୁଟେ ମାର ପ୍ରତିକ୍ରିୟା ନେମା ସିଧାସଳଖ। ଆପଣ କାଣା ଅସୁବିଧା ଆପଣଙ୍କର? ଚାଉଲ୍ ନାଇଁ ମିଲବାର୍ 4-5 ମାସ ହେଲାନ। ଆଚ୍ଛା, ଆପଣ କାହାକେ ଅଭିଯୋଗ କରିଛନ୍? ସେନେ, ସେନିକେ ଦେଇଛୁଁ, ଆଁଖ୍ ଚିହ୍ନା ନେଇଛଟ୍, ହାତ୍ ଚିହ୍ନା ନେଇଛଟ୍। ଆପଣଙ୍କର ଯେନ୍ କାର୍ଡ ମାନେ ଯେନ୍ ମିଲସି, ହଁ। ରାସନ କାର୍ଡ, ହେଟା ଆପଣଙ୍କର ପାଖେ ଅଛେ କି କେନେ ଅଛେ ସେଟା? ପଞ୍ଚାୟତ ଅଛେ। ପଞ୍ଚାୟତ ଦେଇ 4 ମାସ ହେଇଗଲାନ। ମେମ୍ବରକେ ଆମେ 500 ଟଙ୍କା ବି ଦେନୁ ନା, ଭତ୍ତା 2 ବଛର ହେଇଗଲା ନା, କିଛି ବି ସେଥିର୍ କଥା ପଦେ ବି କହେବାର୍ ନି, କିଛି କଥା ପଦେ ବି କହେବାର୍ ନି। ୱାର୍ଡ ମେମ୍ବର ସିଧାସଳଖ ହିସାବରେ ଜଣାବାର୍ ଲାଗି ଚାହୁଁଛୁ ଆମେ ଯେ ୱାର୍ଡ ମେମ୍ବର ଇମାନକୁ 200 ଟଙ୍କା, 500 ଟଙ୍କା ନେଇକରି ଇମାନକୁ ଦଲିତ ଆକାରେ ଇମାନକୁ ରଖି ଦଉଛନ୍। କିଛି କେନ୍ କଥା ଗୋଟେ ବି କହେବାର୍ ନି ଆଜ୍ଞା। ଖାଲି ପଚରାଲେ, ହଁ ମିଲବା, ମିଲବା, ଭର କରି ଭାଗି ଯାଉଛେ। ହଏ। ଦିଦି ଲୋକ୍ ଆମେ ଭତ୍ତା ଅନଲାଇନ୍ ଫେଲାଇନ୍ ଆରେ ଠାନ୍କେ ବି ଯାଇକରି, ସରପଞ୍ଚ ନିକେ, ମେମ୍ବର ଠାନ୍କେ ବି ଯାଇକରି ଦସ୍ତଖତ ବି କରିଦେଇଛୁଁ, ସେଥିର୍ କିଛି ବି। ବୋଇଲେ ଆପଣଙ୍କୁ କିଛି ମାନେ ଭଲ୍ ପାଇବାରଟା ମାନେ ତମର ୱାର୍ଡ ମେମ୍ବର ନୁହେଁ, ସରପଞ୍ଚ ତ କିଏ କିଛି ଆପଣଙ୍କୁ ନାଇଁ ଦେଇ ପାରବାର୍, ହେଲା। ତ ଆପଣ ମାନେ ଗୋଟେ ଅଭିଯୋଗ କରୁଛନ୍ ଇଏ ଆଜି ଲୋକର ଖୁଲାସା ନ୍ୟୁଜ୍‌ରେ, ଯେନ୍ଟା କି ଆମେ ମାନେ ସମାଧାନର ବାଟ ଖୋଜମା ସିଧାସଳଖ। ହଁ, ବଡ଼ସଇମରାରେ ଚଉଲ୍ ମିଲବାର୍ ନାଇଁ। ଆଦେ କେତେ ମାସ ହେଇଗଲା? 5 ମାସ ହେଇଗଲାନ ଆଜ୍ଞା। ଆମର୍ ଝରବେହେଲିକେ ବାକି ଆଉ ପଞ୍ଚାୟତ ସବୁଆଡ଼େ ଚାଉଲ ମିଳୁଛେ? ହଁ, ସବୁଆଡ଼େ ମିଳୁଛେ। ଖାଲି ଝରବାହାଲି ଗାଁକେ ଚାଉଲ ନାଇଁ ମିଲବା? ନାଇଁ ମିଲବା। ତ ଆପଣ କାଣା କିଛି ଭୁଲ କରିଛନ୍ ଝରବାହାଲି ଗାଁ ଲୋକ? କେ ଜାନେ କାଣା ଭୁଲ ହେଲା କି କାଣା ଯେ ଆଜ୍ଞା, ମୁଇଁ ତ ଜାଣେ ନାଇଁ। କି ଆପଣ ମାନେ ଭୋଟ ବର୍ଜନ କରିଥିଲେ, ଭୋଟ ନାଇଁ ଦେଇତେ କେଁ? ଭୋଟ ଦେଲାକେ ତ ଜିତିଛେ ଆଜ୍ଞା, ଆର୍ ଭୋଟ ଆର୍ କେନ୍ତା ନାଇଁ ଦେ। ତାପରେ ଆଉ ଗୁଟେ କଥା, ଆପଣଙ୍କୁ 4 ମାସ, 5 ମାସ ହେଇଗଲାନ, ଚାଉଲ ନାଇଁ ମିଲବାର, ଆପଣ କାହାକେ ଅଭିଯୋଗ କରିଛନ୍ କେଁ? ୱାର୍ଡ ମେମ୍ବରନୁ ନେଇକରି ସରପଞ୍ଚ, ସମିତି କାହାକେ ଅଭିଯୋଗ କରିଛନ୍ କେଁ? ହଁ, ନାଇଁ, କିଛି। ସପ୍ଲାଇ ଅଫିସରେ ଫୋନ କରିଛନ୍ କେବେ କେଁ? ନାଇଁ କରବାର। କାଁ କରି ନାଇଁ କରବାର? ଆପଣ ମାନେ କରତେ କି ନାଇଁ ସେ ସବୁ ଜିନିଷ? ସେ ଜିନିଷଟା ନାଇଁ କରବାର କି ନାଇଁ, ଆମ ଗାଁ ଲୋକ ଛାଡ଼ି ଦଉଛନ୍ ନା ସେଟାକେ। ଲୋକର ଖୁଲାସା ନ୍ୟୁଜ୍ 24/7, ସୋମନାଥ ଭୋଇଙ୍କ ରିପୋର୍ଟ, କ୍ୟାମେରାମ୍ୟାନ୍ ଟୁକୁ ନାୟକଙ୍କ ସହିତ। ସତ୍ୟ ଓ ନ୍ୟାୟର ପଥରେ ଲୋକର ଖୁଲାସା ନ୍ୟୁଜ୍ 24/7 ସଦା ସର୍ବଦା ଆପଣଙ୍କ ସାଥିରେ।